ସୋ ଗାଇସ୍, ଆଜି ଆମର କିଶୋର ଦାର ପୁରା ଭାରି ନୁକସାନ ହେଇଯାଇଛେ। ଏ ଏଇଟା ଦେଖି ପାରୁଥିବ। ତମେ ଏମିତି ପୁରା ଦୁନିଆର ଏଇଟା ମଡର୍ନ ଷ୍ଟାଣ୍ଡ ଦେଖି ପାରୁଥିବ, ଖତରନାକ ପୁରା ବନେଇଛନ୍। ଆରୁ ମାମା। ହଁ ମାମା। କେନ୍ତା ଲାଗଲା କହ ଆମର ପାର୍ଟି ତି? ଖୁବ୍ ଭଲ୍ ଲାଗଲା ମାମା। ଆମର ଗାଁ ବାସିନ୍ଦା ମାନେ ବି ବହୁତ ଖୁସିରେ ନାଚ ଦେଖିଲେ, ଆମ ମାଉସୀ ମାନେ ସବୁ। ସବୁ ସକାଳ ତକ ଦେଖିଲେ। ଦେଖିଲେ, ବହୁତ ସୁନ୍ଦର ହେଲା। ଆଉ ଏ ବର୍ଷ ବି ମୁଇଁ ବରଗୁଡ଼ା ଟିମ୍ରେ ରହିବି ଆଉ କାମ କରବି। କହୁଛନ୍ ଯେ ଆପଣଙ୍କର ନାକ୍ ଆର୍ ଗାଲ୍ କେନ୍ତା ଲାଲ୍ ଅଛି? କାହିଁକି ନା ମୋର୍ ବ୍ଲଡ୍ ଅଧିକ ଅଛି। ଟେଟୁ ଅଛି। ଯେ ଇ ଟେଟୁ ବନାସ ଯେ ଦୁଖସି କେନ୍ତା? ନି ଦୁଖେ, ମୋର୍ ଟେଟୁ ମୋର୍ ଖୁବ୍ ଫେଭରେଟ୍, ମତେ ଭଲ୍ ଲାଗେ। ଏତାର ଯେନ୍ତା ଚୁଟି ନି ଅଛି, ଛୋଟ ବେଲେ ମୋର୍ ବି ହେନ୍ତା ଚୁଟି ଥିଲା। ହାଇ, ହ୍ୟାଲୋ, ନମସ୍କାର, ସମସ୍ତଙ୍କୁ ଜୁହାର। ମୁଇଁ ନବୀନ, ଆପଣମାନଙ୍କୁ ୱେଲକମ୍ କରୁଛେଁ ମୋର୍ ଗୁଟେ ନ୍ୟୁ ଫ୍ରେଶ୍ ବ୍ଲଗ୍ରେ ଗାଇସ୍। ଆଶା କରୁଛେଁ ସମସ୍ତେ ଭଲରେ ଥିବ ଆଉ ମୁଇଁ ବି ଭଲରେ ଅଛେଁ ଗାଇସ୍। ତ ଆକ୍ଚୁଆଲି ବହୁତ ଦିନ ପରେ, ଲାଷ୍ଟ ବ୍ଲଗ୍ ତ ମୁଇଁ ଛାଡ଼ିଥିଲି, ଆଉ ଆଜି ବହୁତ ଦିନ ପରେ ଆମର ପ୍ରୋଗ୍ରାମଟା ହେଇଛେ ବଡ଼ପୁରଲା ଗାଁରେ ଏଇଟା। ତ ପଛ୍ ଆଡ଼େ ଦେଖିପାରୁଥିବ, ଷ୍ଟେଜ୍ ଅଛେ, ଖୋଲାଖୋଲି ଏବେ ଚାଲବା। ତ ଗାଇସ୍, ଲୋକ୍ ଏତେ ମାତ୍ରାରେ ଥିଲେ ନାଇଁ କହନା, ବାକି ଭିଡ଼ିଓଟା ଟିକେ ବନେଇ ନି ପାରଲି, କ୍ଷମା କରବ। ତ ଆଜିର୍ ବ୍ଲଗ୍ଟା ପୁରା ବବାଲ ହେବାକେ ଯାଉଛେ, କେଁ ଯେ କି ବେଲେ ଆଜି ସବୁ କଳାକାରକେ ଭେଟମା, ସବୁ କଳାକାର ସନେ କଥାବାର୍ତ୍ତା ହେମା, ଆରୁ ଫୁଲ୍ ଏନ୍ଜୟ କର୍ମା, ମଜା କର୍ମା, ମସ୍ତି କର୍ମା ଗାଇସ୍। ତ ସେଥିର୍ ଲାଗି ଭିଡ଼ିଓକେ ସ୍କିପ୍ ନି କରବ। ମୁଇଁ ଷ୍ଟାର୍ଟିଂରୁ କହେସି, ଭିଡ଼ିଓକେ ସ୍କିପ୍ ନି କରବ। ଭିଡ଼ିଓ ସ୍କିପ୍ କଲେ ଜାନି ନି ପାର, କାଏଁ ଯେ କି ବେଲେ ଛୋଟିଆ ଛୋଟିଆ ଗୁଟେ ଗୁଟେ ମୋମେଣ୍ଟ ମାନେ ବି ଥିସି, ଯେନ୍ଟା କି ମିସ୍ ହେଇଯାଏସି। ତ ହେଥିର୍ ଲାଗି ଗାଇସ୍, ଭିଡ଼ିଓ ସ୍କିପ୍ ନି କରବ ଆରୁ ଫୁଲ୍ ଦେଖବ। ଆର୍ ଯେ ବି ନୂଆ କରି ମୋର୍ ଭିଡ଼ିଓ ଦେଖୁଛ, ନୂଆ କରି ଆସିଛ ବେଲେ ଚ୍ୟାନେଲ୍କେ ସବସ୍କ୍ରାଇବ୍ ଗୁଟେ ଗୁଟେ କରିଦେଇଥିବ, ଆରୁ ଲାଇକ୍ ଆର୍ ସେୟାର ପୁରା ଦବେଇ କରି ମାରବ ହେଲା। ତ ଚାଲ ଆଗକେ ପୁରା ବଢ଼ମା ବ୍ଲଗ୍ରେ, କାଣା କାଣା ହେବା, ମଜା ମସ୍ତି ପୁରା ସବୁ, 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 ପୁରା ସବୁ ଏନ୍ଜୟ କର୍ମା, ଚାଲ। ସୋ ଗାଇସ୍, ଇଆଡ଼େ ଦିଆ ହେଇଥିଲା ଗ୍ରୀନ୍ ରୁମ୍, ଆରୁ ଆଜି ଆମର ଦିକେ ନୂଆ ନୂଆ କଳାକାର ମାନେ ବି ଗୋଟେ ଦୁଇଟା ଆସିଛନ୍। ଚାଲ ତାଙ୍କର ସାଙ୍ଗେ ବି କଥାବାର୍ତ୍ତା ହେମା। ଆଉ ଗ୍ରୀନ୍ ରୁମ୍ରେ ତ ଜାନିଛ, ଖୋଲାଖୋଲି ସବୁ ଚାଲିଥିସି। ତ ଚାଲ କାଣା ମାହୋଲ ଅଛେ ଦେଖାବି। ତ ଇଟା ଏନ୍ତା ଥିଲା କିଛି, ହେଲା, ଏନ୍ତା କିଛି ଅଛି। ତ ଲାଗିଥିବ ବ୍ଲଗ୍ ନେ, ଆଗକେ କାଣା କାଣା ମଜା ହେବା ସବୁ ସବୁ କର୍ମା ହେଲା। ଆକାଶ ଭାଇ, ଆଜି ଆମର ହେମନ୍ତ ଦା ଇ ତୋଡ଼େ ନେ ପୁରା ସମ୍ବଲପୁରୀ ବଜେଇଛନ୍ ଯେ ତାକର ପଛ୍ ପଛ୍ ଯିବା ଲାଗି ନି କେନି କିଶୋର ଦା ମୁତେଇ ବି ହେଇଯାଇଛନ୍ ହୋ ଦେଖ। ଦୁଃଖର ମହିମା ଆର୍ କାହାକେ କହେମା? କାହାକେ କହେମା? ସତ୍ କଥା ନା ହୋ। କେଜିଏଫ୍ ନେ କହିଛି, तो हार गया आपका हीरो। ନାଇଁ। ଆରେ ଆରେ ଦେ, ସାରା ଇଣ୍ଟରଭ୍ୟୁ କହିଛି, दम नहीं है तेरे में, खोखला हो गया है तू। ସୋ ଗାଇସ୍, ଗଲତ ଫେମି ନେ ନାଇଁ ଯିବ। ଆକ୍ଚୁଆଲି କିଶୋର ଦା ଗୁଟେ ଏତ୍କି ବଡ଼ ଲୋକ୍ ଗୁଟେ ମୁତି ଦେବେ କେନୁ, ତାକର ଇଟା ଝାଲ ନାଇଁ ପୁରା ଏନ୍ତା ବୋହି ଯାଇଛେ ନା ହୋ। ସୋ ଗାଇସ୍, ଆମର ଥିକେ ଆଜି ନୂଆ କଳାକାର ଗୁଟେ ଆସିଥିଲେ, ଚାଲ ତାଙ୍କର ସଙ୍ଗେ କଥା ହେମା। ତ ତୁମେ ଚିହ୍ନିଥିବ ନା ଆମର ଯେ କି ମାମା, ଲକ୍ଷ୍ମୀ ମାମା, ଭଲ ଅଛ? ଭଲ ଅଛି ମାମା। ଆରୁ କେନ୍ତା? ଭଲ ଲାଗୁ। ଘର ଆଡ଼େ ସବୁ ଭଲ? ସବୁ ଭଲ ନା। ଯାହା ବି ହଉ, ଆମର ପାର୍ଟିକି ଆଜି ଫାର୍ଷ୍ଟ ଟାଇମ୍ କେ? ହଏ। ଫାର୍ଷ୍ଟ ଟାଇମ୍ ଆସଲ, ଯାହା ବି ହଉ, ଭଲ ଲାଗଲା। ବିଷ୍ଣୁ, ଆନ୍ତା ବି ତ ମିଶୁ ଶିଶୁ ନା ନି କେଁ? ବାକି କାମ କରବା ଜାଗାରେ ଗୋଟେ ମିଶବାଟା ଗୋଟେ ଦୁସରା। ଆମେ ତ ରିଲେସନସିପ୍ ଗୋଟେ ମାମୁ ଭଞ୍ଜା। ହଏ। ଆରୁ ମାମା। ହଁ ମାମା। କେନ୍ତା ଲାଗଲା କହ ଆମର ପାର୍ଟି ତି? ଖୁବ୍ ଭଲ ଲାଗଲା ମାମା। ଖୁବ୍ ଭଲ ଲାଗଲା ତ। ହେଲେ ବି କିଛି ଏକ୍ସପିରିଏନ୍ସ ଗୋଟେ କହ। ନାଇଁ, ନାଇଁ, ଖୁବ୍ ଭଲ ଲାଗଲା ସବୁ କିଛି, ଯେହେତୁ ତ ଇନ ମୋର ସବୁ ଚିହ୍ନା ପରିଚୟ ଲୋକ୍ ଆଏ। ହଇ, ହେଲା ହଉ ଯେ ତମେ ଇ ବର୍ଷ କେନ ରହୁଛ? ଇ ବର୍ଷ କେନ ବି ଟିକେ ଡିସାଇଡ୍ ନି ହେବାର୍ ତାକେ। ଡିସାଇଡ୍ ନି ହେବାର୍। ଏ ବ୍ଲଗ୍ ଭିଡ଼ିଓ ନା ମନ୍ତି ତ ଆସବା ନାଇଁ କେଁ, କେନ ରହିବ କାଣା ଯେ। ଠିକ୍ ଅଛେ ମାମା। ସୋ ଗାଇସ୍, ଆଜି ଲକ୍ଷ୍ମୀ ମାମା ଆମର ଥିକେ ଆଇଥିଲେ। ତ ଆକ୍ଚୁଆଲି ତାଙ୍କର ଆମର ଆକ୍ଚୁଆଲି ରିଲେସନ୍ ଅଛେ ନା ଆଗରୁ। ତ ଚଲୋ ଗାଇସ୍, ଆଗକେ ଆର୍ ବହୁତ କଳାକାର ଅଛନ୍। ତ ସବକର ସନ କଥା ହେମା ହେଲା। ଶ୍ୟାମ୍ପୁ ଖୁବ୍ ସେଲ୍ ହଉଛେ, କମ୍ପାନୀ ପୁରା ଫଟାଫଟ। ଇଟା କାର ଶ୍ୟାମ୍ପୁ? ଏ ଦେ ବାହୁବଲୀଟା। କେଁ ଶ୍ୟାମ୍ପୁ ହୋ? ପରିଶ୍ରମ କରି କରି ଶ୍ୟାମ୍ପୁ ଭର କରି କରି ଶୁଖି ଗଲା। ଓହୋ, ମୁଡ଼େ ମାଖବାଟା କେଁ? ମୁଇଁ ଅଲଗା କେନ୍ତି ଭେଲ ମାଖବାଟା କେଁ ବୋଲଥିଲି। क्या बोला तूने? ଏ ଦା। ଯେନ୍ ଶ୍ୟାମ୍ପୁର କଥା ମୁଇଁ ନି କହୁଛେ କେଁ, ସେଟା ମୁଡ଼ର ବାଲ୍ କେ ନି ଛଣା ହନ୍ ହୋ। କେନ୍ଟା ସେ ଦାଢ଼ି? ଦାଢ଼ି କେ ବି ନି ଛଣା ହନ୍। କେନ୍ଟା ସେ? ବାଲ୍ କେ ଏକା ଛଣା ହନ୍ ଯେ। ସୋ ଗାଇସ୍, ଇଟା ଦେଖି ପାରୁଥିବ ଆମର୍ ଭାଞ୍ଜି ଚୁଲବୁଲି ଯେ। ଭାଞ୍ଜି, କେନ୍ତା, ଭଲ୍ ଅଛ? ଭଲ୍ ଅଛେ ନା, ତମେ? ଭଲ୍ ନା ଗୋ। ଆରୁ ଏତ୍କି ଦିନ ପରେ ପ୍ରୋଗ୍ରାମ କେନ୍ତା, ଭଲ୍ ଲାଗୁଥିବା କି ନି? ଭଲ୍ ଲାଗୁଛେ। ଯେ ଯାହା ବି ହଉ, ଆମର୍ ଭାଞ୍ଜି ଗୋଟେ ବାଲ୍ ଗୋଟେ କଟ୍ ଗୋଟେ ମାରିଛେ ଆଡ଼େ, ଏଟା ଦେଖି ପାରୁଥିବ, ଖତରନାକ ପୁରା। ଏ କେତେ ଟଙ୍କା ନେଲା ବାଲ୍ କଟିଂ? ହେଁ? 60। ବାଃ, ବନେ ଅଛେ ଆଡ଼େ ବା, ଆମର ଧର୍ମ ଗୋଟେ 100 ଟଙ୍କା ନେସନ୍। ତମେ ଯେନ୍ ସେଲୁନ୍‌କେ ବି ଯାଅ। I am କଟା ବାଞ୍ଜି। ବାଃ, ସେ କଟା ବାଞ୍ଜି ପରେ। शाबाश बेटा। ଗାଇସ୍, ଆମର ଯୋଉ ଆଜ୍ଞା ଗୋଟେ ଅଛନ୍, ତାଙ୍କୁ ପଚରାମା ଆଜି ଯେ ଆମର ନାଟ୍ କେନ୍ତା ଲାଗଲା। ଆଜ୍ଞା, ନମସ୍କାର। ନମସ୍କାର ଆଜ୍ଞା। ବହୁତ ବଢ଼ିଆ ଲାଗଲା, ଷ୍ଟୋରି ବି ବହୁତ ବଢ଼ିଆ ଅଛେ। ଆମର ବିଲାସ ଯେନ୍ଟା ଆମର ବଡ଼ଫୁଲାରି କରୁଥିଲୁ, ସେ ଭଳିଆ ଷ୍ଟୋରିଟା ବି। ଆଉ ଆମର ସଦାନନ୍ଦ ଆଜ୍ଞାକେ ବି ମୁଇଁ ବହୁତ ବହୁତ ଧନ୍ୟବାଦ ଜ୍ଞାପନ କରୁଛେ। ଆରୁ ବି କଳାକାର ଜି। ପୁରା ଏନ୍ଜୟ କଲେ ତ ଆଜ୍ଞା? ଏନ୍ଜୟ, ବହୁତ ବଡ଼ ଏନ୍ଜୟ ଆଜ୍ଞା। ଆମର ଗାଁ ବାସିନ୍ଦା ମାନେ ବି ବହୁତ ଖୁସିରେ ନାଚ ଦେଖିଲେ, ଆମ ମାଉସୀ ମାନେ ସବୁ। ସବୁ ସକାଳ ତକ୍ ଦେଖିଲେ। ଦେଖିଲେ, ବହୁତ ସୁନ୍ଦର ହେଲା ବୋଲିକରି କହୁଛନ୍। ଆଉ ମୋର ଭାଇ ଆମର ସୁମାର ଘର ଇଟା। ଆଉ ବହୁତ ଆଜ୍ଞା, ଆଉ ଆପଣ ସଦାନନ୍ଦ ଆଜ୍ଞାକେ ମୁଇଁ ବହୁତ ବହୁତ ଧନ୍ୟବାଦ ଦଉଛେ। ହଁ, ହଁ। ଆଉ ଆମର ହିରୋଇନ୍‌କେ ବି ବହୁତ ବହୁତ ଧନ୍ୟବାଦ ଦଉଛେ। ହଁ, ହଁ, ହଁ। ଆଉ ଆମର ହିରୋକେ ବି। ହଁ। ଆକାଶ ହିରୋ ନା ଆମର ବସୁର? ବସୁର, ହଇ। ମୁଇଁ ବସୁର ରହୁଛେ ନା, ତୁମେ ବଡ଼ଫୁଲା, ମୋର ନାଁ ହଉଛେ ଅର୍ଜୁନ ଶବର। ଆମର ସାଙ୍ଗ ବି ନାଟକ କାଟସନ୍, ମଦନ କୁମାର ଶବର, ସେ ବି ଜଣେ ସେ SI କରି IIC ହେଲେ, IICରେ ବି DSP permission ପାଇବେ। ମଦନ କୁମାର ଶବର, ସେ ଗୋଟେ ଅମର ବିଲାସ କାଟିଥିଲେ। ହଁ, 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 ହଁ। ରୂପାନ୍ତର ବି କରିଥିଲେ ନା, ତାଙ୍କର ମାମୁଁ କାଟିଥିଲେ ଜବରଦସ୍ତ। ବହୁତ ବଢ଼ିଆ ଷ୍ଟୋରି ନା, ସବୁ ଲୋକ ବହୁତ ଖୁସି ହଉଛନ୍ ହେଲା। ଆମର ହିରୋଇନ୍ ତ ବହୁତ ବଢ଼ିଆ ଲୋକ ନା। ହିରୋଇନ୍‌କେ କାଟବାର ନି ନା। ହଁ, ହଁ। ବହୁତ ଜାଗା ନେଇ ଯାଇକରି ଏନ୍ଜୟ କରିଛନ୍। ତାଙ୍କର କଳା ପ୍ରଦର୍ଶନ କରିଛନ୍। ଠିକ୍ ଅଛେ ସାର୍, ଧନ୍ୟବାଦ। ସୋ ଗାଇସ୍, ଇଟା ହେଲା ଲେଡିସ୍ ରୋଲ୍‌ର କମାଲ। ଦେଖି ପାରୁଥିବ, ଇ ଯେନ୍ ଯେତେ ଖୋଲା ଖୋଲି ଯେତେ ଚାଲିଛେ ଯେ ସ୍ପିଡ୍। କଳିଙ୍ଗ ରାଜ୍ୟର ରଜା ଦୁଇଟା ଇଟା ଇନ୍ସପେକ୍ସନ୍ ନେ ଯାଇଥିଲେ ପୁରା। ଇନ୍ସପେକ୍ସନ୍ ନେ ଯାଇଥିଲେ। ରାମ ଲକ୍ଷ୍ମଣ ବନବାସ। ଯେ ତମର ଦୁଇ ଲୋକରୁ ରାମ କିଏ ଆର୍ ଲକ୍ଷ୍ମଣ କିଏ? ଓହୋ। କ୍ୟାମେରା ଛେନ ହେନ୍ ଦେଖାବ। ହେ ଦେ, ମାମୁ ସାଙ୍ଗେ ଯିବି କେଁ? ସୋ ଗାଇସ୍, ଆକ୍ଚୁଆଲି ଆମର୍ ପାର୍ଟି ନୁ ଯାହାକେ ଆମେ ହରେଇଥିଲୁ, ସେ ଲୋକ୍ ଆର୍ ଥରେ ଆମର୍ ପାର୍ଟିକେ ଆସିଛନ୍। ତ ଚାଲ, ତାକର୍ ସଙ୍ଗେ ଦୁଇ ପଦ୍ କଥା ହେମା। ତ ଦାଦା, ଗୁଡ୍ ମର୍ଣ୍ଣିଂ। ମର୍ଣ୍ଣିଂ ଭାଇ। କେନ୍ତା, ଭଲ୍ ଅଛ? ଭଲ୍ ଅଛେ, ତମେ କେନ୍ତା ଅଛ? ଭଲ୍ ନା। ଆରୁ ହାଲ୍ ଚାଲ୍ କାଣା ଚାଲିଛେ? ଧାନ୍ ଫାନ୍ କେନ୍ତା? ଧାନ୍ କଟାକଟି ତ କାଲି ଏକା ସରଲା। ଆଉ ଆଜି ବଡ଼ଫୁର୍ଲା ପ୍ରୋଗ୍ରାମ ଥିଲା ଯେ ମୁଇଁ କାଲି ସନ୍ଧ୍ୟା 6ଟାରେ ଏକା ପହଞ୍ଚିଲି। ହଇ। ତ ଆକ୍ଚୁଆଲି ଗାଇସ୍, ମୋକେ କମେଣ୍ଟରେ ବେଶୀ ଲୋକ୍ କହୁଥିଲେ ଯେ ମୁକୁନ୍ଦ ଦା ତମର୍ ଟିମ୍ ନେ ନି ନା କେଁ, ଆଉ ଆଗରୁ ଆମର୍ ହେଇଥିଲା ଯେନ୍ ତପନ ଦା, ତ ତାଙ୍କର୍ ବି କିଛି ବେଲେ ଆକ୍ଚୁଆଲି ମିସ୍ଅଣ୍ଡରଷ୍ଟାଣ୍ଡ ଯୋଗୁଁ ମାନେ ଅଲଗା ହେଇଗଲୁ। ତ ଫିଲହାଲ ଏବେ ତପନ ଦା ଆମର୍ ଥି ନି ନା, ସବୁ ଲୋକ୍ ପଚରୁଥିଲେ ତପନ ଦା ଅଛନ୍ କି ନି, ଅଛନ୍ କି ନି ବୋଲିକରି। ତ ତପନ ଦା ବର୍ତ୍ତମାନ ଆମର୍ ଥି ନି ନ। ଏବେ ଆମର୍ ଥି ଆମର୍ ଆର୍ ପୁରୁଣା କଳାକାର ଅଛନ୍ ନା, ଯେନ୍ କି ମୁକୁନ୍ଦ ଦା ଦେଖି ପାରୁଥିବ। ତ ଇ ବର୍ଷ ଲାଗି ସେମାନେ ଆମର୍ ଥି ରହେବେ ନା। ହଁ, ଯେତେ ବି ଦର୍ଶକ ବନ୍ଧୁମାନେ ଦେଖୁଛନ୍, ସମସ୍ତଙ୍କୁ ମୋର ନମସ୍କାର। ଆଉ ଏ ବର୍ଷ ବି ମୁଇଁ ବରଗୁଡ଼ା ଟିମ୍ରେ ରହିବି ଆଉ କାମ କରବି। ମଝିରେ ଟିକେ ଅଧେ ଭୁଲ ବୁଝାମଣା ଲାଗି ଟିକେ ମିସ୍ଅଣ୍ଡରଷ୍ଟାଣ୍ଡିଂ ହେଇଯାଇଥିଲା, କିନ୍ତୁ ଏବେ ସେସବୁ ସମସ୍ୟାର ସମାଧାନ ହେଲା ପରେ ଏ ବର୍ଷ ବି 2027ରେ ମୁଇଁ ବରଗୁଡ଼ା ଟିମ୍ରେ ରହିବି। ଆଉ ଯେତେ ବି ଦର୍ଶକମାନେ ଅଛନ୍, ସମସ୍ତଙ୍କୁ ଅନୁରୋଧ କରୁଛେଁ, ଗତ ବର୍ଷ ଯେନ୍ତା ବରଗୁଡ଼ା ଟିମ୍ରେ ମତେ ଖଳନାୟକ ଭୂମିକାରେ ଯେନ୍ ଆଶୀର୍ବାଦ ଦେଇଥିଲେ, ଏ ବର୍ଷ ମଧ୍ୟ ମୋକେ ସେ ଆଶୀର୍ବାଦ, ସେ ଭଲ ପାଇବା ଦେବେ ବୋଲିକରି ଆଶା ବିଶ୍ୱାସ କରୁଛେଁ। ସୋ ଗାଇସ୍, ଖାଲି ଆମର୍ ଭିଲେନ୍ ଦାକେ ବୋଲିବନି ନି, ଆମର୍ ଟିମ୍ କେ ଏକା ପିଆର ଦେବ ହେଲା, ଗୁଟେ ଲୋକ୍ କେ ନି ଦେବ, ସବକେ ଦେବ। ତ ଗାଇସ୍, ଚାଲ ଆଗକେ ବଢ଼ମା, ଆଗକେ ବି ଆର୍ ବହୁତ କିଛି ମଜା ଅଛେ, ଖାଲି ଭ୍ଲଗ୍ ନେ ଲାଗିଥିବ ହେଲା। ସୋ ଗାଇସ୍, ଇଟା ଦେଖି ପାରୁଥିବ ଆମର୍ ବାହୁବଲି। ବୋଲେ ତମର ଟିକେ ସରପେଟି ଯାଇଛ ଯେ, କେନ୍ତା ହେଲା? ହାରିଗଲି ଆଜ୍ଞା, ସିଲେନ୍ ଲାଗଲା। କେନ୍ତା ହେଲା ଜି? ପ୍ରେସର ହେଇଗଲା ବେଶୀ। ରାଣୀ ମାତାର ଝାକ ପଇଲା। ଭ୍ଲଗ୍ ଭିଡ଼ିଓ ନେ ନି ନା କେ? କେନ୍ତା ହେଲେ? ଆଜି ପ୍ରୋଗ୍ରାମ ଖୁସି। ଏ, କାଣା? ଦେ। ଅଡିଏନ୍ସ ବି ବହୁତ ମାତ୍ରାରେ ଥିଲେ। ବହୁତ ବଢ଼ିଆ। କାଁଟା ସିରିୟସ୍ ମାତ୍ରାରେ ଥିଲେ। ଏନ୍ଜୟ କଲେ ସମସ୍ତେ। ପୁରା ଫୁଲ୍ ନା ବୋଲ? ପୁରା ଫୁଲ୍, ଗୁଟେ ବି ନି କମି ହେ, ଛୁଆ ପିଲା ମାନେ ଶୁଇଦେନା ବୋଲ ତ। ଶ୍ୟାମ୍ପୁ ମାତ୍ରା ଲଗେଇଥିଲେ। ଛଡ଼େଇ ଛଡ଼େଇ। ବାଃ, ଯେ ତମର ଶ୍ୟାମ୍ପୁ ସେଲ୍ କଲ ନା କେତେଟା? ସେଲ୍ ମୋରଟା ଚାଲି। ଏ, ଶୁଣ, ଶ୍ୟାମ୍ପୁ ସରି ଯାଉଛେ। ଶୁଣ, ହେ ନାକ୍ ଆର୍ ଗାଲ୍ କେନ୍ତା। ଦେଖନ୍, ପୁରା ଲାଲ୍। ଆଜ୍ଞା ମାନେ କହେସନ୍ ଯେ କେନ୍ତା ସେକୁଛନ୍ ତାର୍ ଘରେ। ଶୁଣନ୍, ଆଜ୍ଞା ମାନେ କହେସନ୍ ଯେ ଆପଣଙ୍କର ନାକ୍ ଆର୍ ଗାଲ୍ କେନ୍ତା ଲାଲ୍ ଅଛେ, କାହିଁକି ନା ମୋର୍ ଥି ବ୍ଲଡ୍ ଅଧିକ ଅଛେ। ଯାର୍ ଥି ବ୍ଲଡ୍ ନାଇଁ ନା, କେବେ ଲାଲ୍ ନାଇଁ ରହେ। ଏନି ଟାଇମ୍ ଦେଖି ପାରବ ଯେ ମୋର୍ ନାକ୍ ଲାଲ୍। ବେଲେ ବ୍ଲଡ୍ ବେଲେ ମୋର୍ ନାକେ ଏକା ଅଧିକ। ଓହୋ। ବେଲେ ଆର୍ ବାକି ଆଡ଼େ ନି ନା ହୋ ତମର ବ୍ଲଡ୍? ପାଣି। ଖାଲି ହେ ନାକେ ଆର୍ ଗାଲେ ନା। ଯା ହୋ, ଭଲ୍ କଥା। ଯା ହୋ, ଖୁସିର କଥା, ନାକେ ରହିବାଟା ବ୍ଲଡ୍ ଗୁଟେ କମ୍ କଥା। କମ୍ କଥା ନି ସେ ନା। ତମର ନାକେ ବି ଜଣା ନି। ସେଟା କାଁ ପଜିଟିଭ୍ ରହୁସି? ମୋରଟା ଡିଲିଶ। ଡିଲିଶ ପଜିଟିଭ୍ ବି ଥିସି କେ? ହଁ। ଯେନ୍ଟା କି କାହାର ଲଗେ ନାଇଁ ଥାଏ କି କାହାକେ ଦି ନାଇଁ ହୁଏ। ନେଗେଟିଭ୍ ଥିସି, ଏ ପଜିଟିଭ୍ ଥିସି। ଆପଣକେ ଗୁଟେ ଲୋକ୍ କହେଲା ଯେ ବ୍ଲଡ୍ ଟିକେ ନୂଆ ଦାନ କର ବୋଇଲେ ଦେବେ କି ନାଇଁ? ହଁ, ନାକରୁ ଦିଆ ହେବା। କିଛି ପ୍ରୋବ୍ଲେମ୍ ନାଇଁ। ଯେ ନାକରୁ ଦେବ ନା ହୋ? ନାକ, ହଁ, ଇଲକ୍ ସୁଜିଲା। ଇ ମନ୍ଦି ଲାଗବା ନା। ଖତରନାକ, ଖତରନାକ। ଲୋକ୍ ମାନେ ହାତୁନ୍ ଦେଲେ ମୁଇଁ ନାକୁନ୍ ଦେସି। ମା। ହଏ, ଗୁଟେ ଦିନ ଏନ୍ତା କାହାକେ ବ୍ଲଡ୍ ଫ୍ଲଡ୍ ଦେଲେ କହେବ, ହୋ ଦେଖି ଯିମୁ କେନ୍ତା ଦେସନ୍, ପ୍ରୋସେସ୍ କାଣା ଯେ ନେ। ବୋଇଲେ ତମର ପୁରା ନୂଆ ଭେରାଇଟି ଗୁଟେ ବ୍ଲଡ୍। ନାଇଁ, ନୂଆ ଭେରାଇଟି ମୋର। ଅଲଗା ଷ୍ଟାଇଲ୍। ଦୁନିଆରେ ଆଜିକାଲି ସମସ୍ତେ ଅଲଗା ଅଲଗା ନାଟ କରିପାରୁଛନ୍, ତ ଆମେ ଅଲଗା କରି କରି ଆମେ କାଁ କାଜେ ବ୍ଲଡ୍ ଡୋନେସନ୍ କରି ନାଇଁ ପାରୁ? ସେ ଥର କିଏ ନାଇଁ ପାଦେ କୁଚକି ଥିଲେ। ମା, ପାଦେ ବି କୁଚକି ବ୍ଲଡ୍ ନଉଛନ୍ ପରି। ଖତରନାକ ହେନ୍ତା ହେଲେ। ଆଚ୍ଛା, ଦାଁତ ନାଇଁ ଅଛି କି ନାଇଁ? ଦାଁତ ନାଇଁ ନା। ତମେ ବି କଥା କହୁଛ, ଦାଁତରେ ଗୋଟେ ବ୍ଲଡ୍ ଥିବା କେ ହୋ, ଜମେଲ୍ ନେ ବୋଲ। ଯଦି କାକେ ଯଦି ଚାବା ଚିବି କରବା, ତାର ନୂଆ ବ୍ଲଡ୍ କେନି, ତାର ନୂଆ ଭେରାଇଟି ବ୍ଲଡ୍ ନା, ଦାଁତ ବି ରହୁଥିବା। ଧଲାଟା ରହିବା। ହ୍ୱାଇଟ୍ ବ୍ଲଡ୍ ସେଲ୍ ନେ। ହେଲା ହୋ। ସୋ ଗାଇସ୍, ଚାଲ ଏବେ କଥା ହେମା ମୁସ୍କାନ ସନେ। ତ ଭଲ ଅଛ? ଭଲ ଅଛେ, ତମେ କେନ୍ତା ଅଛ? ଭଲ୍ ନା ଯେ, ଆଜି ଟିକେ ଖୁବ୍ ଖୁସି ଖୁସି ଜଣା ପଡୁଛ ଯେ। ଖୁସି ଖୁସି ନି ନା ଯେ, କଥାବାର୍ତ୍ତା ଶୁନି ହସି ଲାଗୁଛେ। ଯୋଗିନ ତ କମେଡି କରିଦଉଛେ ଟିକେ। ହଏ, ମୁଇଁ ବି ଫାର୍ଷ୍ଟ ଟାଇମ୍ ଶୁନଲି କିନି, ନାକ୍ ଆଡ଼ୁନ୍ ବ୍ଲଡ୍ ଦେସନ୍। ନାଇଁ, ନାଇଁ, ସିରିଜ୍ ତ ଯେନ୍ ଆଡ଼େ। ମୁଇଁ ଦିନେ ଧର୍ମ ଆଡ଼େ ଦେଇଥିଲି ଯେ, ହାତର ଭେନ୍ ନୁ ଦେଇଥିଲି। ଯୋଗିନ ଯଦି ନାକ୍ ଆଡ଼ୁନ୍ ଦଉଛନ୍ ବେଲେ ଯେ ଇ ହାତେ ଇଟା କାଁଟା ଅଛି? ଇଟା କାଁଟା? ଏଟା ଗୋଟେ କିରା ଗୋଟେ ମିଳିଥିଲା, ଚିହ୍ନ ଅଛି। ଯେ ଇ ଟେଟୁ ଅଛି। ଯେ ଇ ଟେଟୁ ବନାସ ଯେ ଦୁଖସି କେନ୍ତା? ନାଇଁ ଦୁଖେ, ମୋର୍ ଟେଟୁ ମୋର୍ ଖୁବ୍ ଫେଭରେଟ୍, ମତେ ଭଲ୍ ଲାଗ୍ସି। ତ ଟୁଟା ଫୁଟା ନେ ସବୁଥି କରି ପକେଇଛ। ହଁ, ମତେ ଟାଟୁ ଖୁବ୍ ଭଲ୍ ଲାଗ୍ସି। ସୋ ଗାଇସ୍, କିଏ କିଏ ଟାଟୁ ବନାସ ଯେ କମେଣ୍ଟ କରବ ହେଲା। ଆରୁ ମୁସ୍କାନର ଟାଟୁ କେନ୍ତା ଲାଗ୍ସି ତମକେ ଯେ ସେଟା ବି କମେଣ୍ଟ ନେ ଜଣାବ। ସତ୍ କେନ୍ତା? ଆରୁ ଆଜି ପ୍ରୋଗ୍ରାମ କେନ୍ତା ଲାଗଲା ଟିକେ କହ। ଖୁବ୍ ଭଲ୍ ଲାଗଲା। ଆଜି ଦର୍ଶକ ମାନେ ବଢ଼ିଆ ଥିଲେ। କି ସୁନ୍ଦର ଅତି। ପୁରା ଖଚାଖଚ ଥିଲେ ଦର୍ଶକ। ହଁ, ପୁରା ସକାଲ ପୁଇ ଦେଇଛନ୍। ସକାଲ ପୁଇ ଦେଇଛନ୍। ଖୁବ୍ ଭଲ୍ ଲାଗଲା। କଳିଙ୍ଗ ରାଜ୍ୟ ରଜା। ଆଉ ଫାର୍ଷ୍ଟ ଟାଇମ୍ ଯେତେବେଲେ ଆସିଥିଲି ବରଗୁଡ଼ା ଅନୁଷ୍ଠାନକେ, ଯେନ୍ତିକି ବଡ଼ ବ୍ୟାଙ୍କ ନଥିଲା, ବଡ଼ ବାଙ୍କି। ବଡ଼ ବାଙ୍କି ନଥିଲା ପ୍ରୋଗ୍ରାମ। ହେନ ବି ଦର୍ଶକ ମାନେ ଭଲ୍ ଥିଲେ, କିନ୍ତୁ ସେନୁ ବେଟର୍ ଇନ ଜାଦା ଟିକେ ଭଲ୍ ଲାଗଲା। ହଇ। ଯେହେତୁ ଗାଁ ପାଖେ ବି ପ୍ରୋଗ୍ରାମ ହେଲା। ହଇ, ଆର୍ ହେନ କାଣା କି ଟିକେ ଲୋକ୍ ବି ବେଶୀ ଆସିଥିଲେ ଦେଖବାର୍ ଲାଗି। ହଇ। ଆଉ ସେ ଟାଇମରେ ମାନେ ତାଙ୍କର ଅନୁଷ୍ଠାନର କିଛି ମେମ୍ବର ମାନେ ବି ହେତ୍କି ନାଇଁ ଥାଇ। ଇ ଟାଇମ୍ ନେ ତାଙ୍କର ମେମ୍ବର ମାନେ ବି ଆସିଛନ୍ତି, ଖୁବ୍ ଭଲ୍ ଲାଗଲା ଯେ କିଏ ଗୋଟେ ଝାଡୁ କରିଦଉଛେ ଯେ ଖୁବ୍ ଧୂଆଁ ଉଡ଼ି ଯାଉଛି। କିଛି କହି ନାଇଁ ପାରେ। ସୋ ଗାଇସ୍, ଚାଲ ଆଗକେ ବଢ଼ମା, ଆଗକେ ଆର୍ ବହୁତ କିଛି ମଜା ଅଛେ, ହେଲା। ଓ ସତ୍ୟ ଆଜ୍ଞା। Wow! Beautiful! Show guys, ଇଟା ଦେଖି ପାରୁଥିବ। ଇଟା ଆମର ଶୟତ ବାବା। ଶୟତ। ଶୟତ। ତ ଇଟା ରେଡି ଫେଡି ହେଇ ସାରଲା ପରେ ମୁହଁ କାନ୍ ଏନ୍ତା ହେଇଯାସି, ହେଥିର୍ ଲାଗି ମୋକେ ଖୁବ୍ ଲୋକ୍ ହିରୋ ହିରୋ କର ହୋ, ହିରୋ କର ହୋ ବଲସନ୍ ଯେ ମୁଇଁ ନି କରେ। ଟେନସନ୍ ହେ ବୁଆ। ନାଇଁ, ତମେ ଆକ୍ଚୁଆଲି ହିରୋ ରୋଲ କରବାର କଥା। ନାଇଁ ବୁଆ, ନି ପାରେ। ତମେ ଯଦି ହିରୋ ରୋଲ କରତ ବେଲେ ତମର ସିଙ୍ଗିଂ ଲାଗି ବହୁତ ନା କମାତ। ନାଇଁ, ନାଇଁ, ମୁଇଁ ହିରୋ ହେଲେ କି ନିହେତି, ଆମର ଇ ହିରୋ ମାନେ ଜିରୋ ହେଇଯିବେ କେନ୍ତା। ଏ ମୁଇଁ ନାଇଁ ଚାହ୍ବା ଯେ ଇମାନେ ଟିକେ ଜିରୋ ହନ୍ ବୋଲି କରି। ହୋ, ମୁଇଁ ଭଲ୍ ଅଛେ ନା ବ୍ୟାକଗ୍ରାଉଣ୍ଡ ସିଙ୍ଗର ଥି। ପରିବାର ପୁଷଣ ଲୋକର ମୁଡ୍ ନି ମାରତି। ଯାହା ବି ହଉ, କିନ୍ତୁ ଏଇଟା ରିଏଲିଟି କଥା ହେ ଯେ ବଢ଼ିଆ। ଘରେ ବସି କରି ବି ଠିଆ ଠିଆ 50 ପାଇଲି ନା। ନାଇଁ କହେ ନା। 50 ପାଇଲା ନା ହେଲା, ବାକି ଆଜ୍ ତକ୍ ଇ ଚକୋଲେଟ୍ ନାଇଁ ଖିଲାବାର୍ ତା ହୋ। ଖିଲାମୁ। କାମ ଖୁଲା କଲା, ପଇସା କଲା, ପଇସା କି? ଯେନ୍ ଲୋକଟା ସେ ଲୋକ। तू साला बहुत नीच आदमी रे। सांप को देखा और तेरे को देखा। ଯେ ପଇସା ତ କମେଇଛୁ ନା ଭି। ଭାଇ, ଯେନ୍ ଲୋକଟା ସେ ଲୋକ ନା। ହଉ ବା। ତମେ ହେ JCB ଚଲା ଖିଲି ଆସବ କେ? ହଁ, ଖିଲେ ହେବା ଯେ। କେଁ ବୋଲଛ ଆଜ୍ଞା? ଆଜ୍ଞା, ଭାବ ବିଶ୍ୱାସ ଖିଲାବ କି ନି କହ, ସାଙ୍ଗସାଥି ବୋଲି କରି। କି ଯାହା କମା ଧମି ହେଲା ହୋ, 100-500 ଗୋଟେ ଖର୍ଚ୍ଚ କରୁଁ ବୋଲବାର କଥା ଆଉ। କି ହେ, କଞ୍ଜୁସ ବାପା। यही नहीं, अभी और सुनिए। ନା ଆଜ୍ଞା। ହଇ, ସତ୍ ନା। କେନ୍ତା ହେବା, ଯଦି କଞ୍ଜୁସ ନାଇଁ ହେଲେ? ସେ ଭାଞ୍ଜି ହେବା ତ ଅଛେ ତାଡ଼େ ଭାଇ। ନାଇଁ ଆଇଲେ ବି ତ ଅଛନ୍ ତ ନା, ଆଗେ ପଛେ ଗୋଟେ। ହଏ, ଭାଞ୍ଜି ଆସଲେ ନି କହୁନା ହୋ। ଭାଞ୍ଜି ପୁରା ହେଲା, ଜାନିଛ ନା? ଠିକ୍ ଅଛି, ଠିକ୍ ଅଛି, ଚିକେନ ଫିକେନ ହେଇଯିବ। ନାଇଁ ବାପା। ଆଜି ହେନ୍ତା ବି ସଣ୍ଡେ ଏନେ କାଁ ଆଜ୍ଞା? ଭଲ୍ ହେବା ଯେ। କେଁ କରବ, ମୋର୍ କାମ ରହିଛେ, ଏନି 2-3 କିଲୋ ଚିକେନ ଭୋଜି କରିଛେ ତ, ବିଶ୍ୱାସ କର। Oh my God! Wow! ହଇ। ଧାନ ମନିଆ ରହିଯାଇଛେ, ମୁଇଁ ହେଥିରେ ମୋର୍ କାମ ନାଇଁ ଦେବା। ଧନ୍ୟବାଦ। ଯେ, ନାଇଁ, ନାଇଁ, ଗୋଟେ କାମ କର ନା ହୋ, ତମେ ଚିକେନ ଫିକେନ ଦି ଦିଅ, ଆରୁ ତମେ ମଣ୍ଡି ପଲାଲେ ବି ଚଲବା। ହଁ, ଚାଲ। ହେଲା, ଅସୁବିଧା ନି। ଆମେ ଘାଟମୁ ନା। ହଁ, ବୋଲଛେ। ଠିକ୍ ଅଛେ, ଆମର୍ ରାଜା ଆଜ୍ଞା ଆଜି ଦଉଛନ୍ ଚିକେନ। ଧନ୍ୟବାଦ ସାର୍, ଦିଲ୍ ସେ ପୁରା ହୃଦୟରୁ। ହଁ, ବୋଇଲେ ପୁରା ମିଶାଲ। ପୁରା ମିଶ ବୋଇଲେ ଦେଖ। 2 କିଲୋ ନି, 4 କିଲୋ ବି ଜନି କେଁ ହେଲାନି? ହଇ। କେଁ ହେବା? ହଇ। ଗୋଟେ ଦିନ ତ ଯିବା। ହଇ। ସୋ ଗାଇସ୍, ଇଆଡ଼େ ଦେଖି ପାରୁଥିବ ଆମର୍ ଅଧା ଖୋଲା ଖୋଲି ସରିଗଲା ନା ଷ୍ଟେଜ୍ ବି। ଆରୁ ଇଆଡ଼େ ଆମର୍ ବବା ପ୍ରମୋସନ୍ ନେଇଛନ୍, ଆଜିର୍ ଷ୍ଟେଜ୍ ମ୍ୟାନେଜର ହେଲେ ନା କେଁ? ଯାହା ବି ହଉ। ହଁ। ଏ ନୂଆ ପିଲା ଦୁଇଟା ଆନିଛ କେଁ? ନୂଆ ପାଚକ। ଯାହା ବି ହଉ, ବାକି ଟିକେ ଖୁବ୍ ଛୋଟ୍ ଛୋଟ୍ ଦିଶୁଛନ୍ ଆଡ଼େ ବା, ପୁଲିସ୍ ପୁଲାସ୍ ଧରସି। ନାଇଁ, ନାଇଁ, ମୁଇଁ ଅଛେଁ। ହଁ। ଠିଆ ଉଠିଥିଲେ କାଫି ନା ନାଇଁ ବବା। ବାକି ମୁଇଁ ବି ତାକର୍ ହେଡ଼କି ଦେମି। କଟ ପାବେଲେ କମ୍ କେ। ତ ଗାଇସ୍, କଟପ୍ପା ବେଲେ ପୁରା ନାମ୍ ଏକା ଦବଦବା ଅଛେ। ତ ଗାଇସ୍, ଆକ୍ଚୁଆଲି ମୁଇଁ ପାସରି ଯାଇଛେ। ରାତିର ଗୋଟେ ଦୁଇଟା ମଜାମସ୍ତି ଭିଡ଼ିଓ ଅଛେ, ଗୋଟେ ଦୁଇଟା କ୍ଲିପ୍। ତ ଆପଣମାନକେ ନିହାତି ହସା ଲାଗ୍ବା, ଭଲ୍ ଲାଗ୍ବା, ହେଲା, ଏନ୍ଜୟ ଲାଗ୍ବା। ତ ମୁଇଁ ଆପଣମାନକେ ଭିଡ଼ିଓ କ୍ଲିପ୍ସଟା ଦଉଛେଁ, ଆପଣମାନେ ଦେଖି ପାଉନ୍। ସୋ ଗାଇସ୍, ଆଜି ଆମର କିଶୋର ଦାର ପୁରା ଭାରି ନୁକସାନ ହେଇଯାଇଛେ। ଏ ଏଇଟା ଦେଖି ପାରୁଥିବ। ତମେ ଏମିତି ପୁରା ସବ୍ ଖାଲି ହେଇଯାଇଛେ। କିଏ? କିଏ? ଓହୋ ମହାରାଜ। କିଏ? ଆଦର୍ଶ ସାମନ୍ତରାୟ। ନବୀନ, ନବୀନ। ମଧ୍ୟ ମନେ ରଖିବା ଉଚିତ ଯେ ଏଇ ସେନାପତି ଆନ୍ନା ତିୱାରୀ ହଉଛି ଗୋଟାଏ। ସୋ ଗାଇସ୍, ଏଇଟା ଦେଖି ପାରୁଥିବ ବାହୁବଲି ବେଲେ ବାହୁବଲି ନା। ବିନା ଡ୍ରେସ୍, ବିନା ଇତିନେ ବି ପଲେଇ ଆସବାର ଷ୍ଟେଜ୍ କେ, ବଡ଼ କଥା ନାଇଁ ସେ। ଆର୍ କିଶୋର ଦା, କେନ୍ତା, ଭଲ୍ ଅଛ ତ? ଏକ ନମ୍ବର। ତୋର ମୋବାଇଲ କେନ୍ତା ହେଇଛେ? ସୋ ଗାଇସ୍, ଇଟା ଦେଖି ପାରୁଥିବ, ଇଟା ହେଲା, ମାନେ ମଡର୍ନ ଦୁନିଆର ଇଟା ମଡର୍ନ ଷ୍ଟାଣ୍ଡ ଦେଖି ପାରୁଥିବ, ଖତରନାକ ପୁରା ବନେଇଛନ୍। ଆର୍ ଇଟା ଆକ୍ଚୁଆଲି ଇତିର ଇନଭେଣ୍ଟର କିଏ? କିଶୋର ଦା? ମିଷ୍ଟର ତୋଫାନ। ବାଃ, ତୋଫାନ ଦା ଇଟା ବନେଇଛନ୍ ହୋ, ଯାହା ବି ହୋ, ଆବିଷ୍କାର ଗୁଟେ କରିଛନ୍, ଭଲ୍ କଥା ହେ। ସୋ ଗାଇସ୍, ଇଟା ଦେଖି ପାରୁଥିବ, ଆମର କିଶୋର ଦାର ମୋବାଇଲ କେ ଖୋଲି ଖୋଲା କରି ଚୋପା ଚୋପି କରି ପୁରା ନେଇଗଲେ ହେ ଦେଖ। ଦେଖ। ପୁରା। ଦେଖି ପାରୁଥିବ। ଇଟା ଏକା ସେ ଚେୟାରଟା ବନ୍ଧା। ଏଟା ଦାନ୍ତ ଗୁଟେ ଖଣିଆ ହେଇଯାଏ। ଏଟା ବି ଦେଖି ପାରୁଥିବ। ଗାଇସ୍, ଇଟାକେ ଦେଖ। ଏତାର ଯେନ୍ତା ଚୁଟି ନି ଅଛି, ଛୋଟ ବେଲେ ମୋର୍ ବି ହେନ୍ତା ଚୁଟି ଥିଲା। ଥିଲା। ସୋ ଗାଇସ୍, ଫିଲହାଲ, ସବୁ ମୋର୍ ବ୍ଲଗ୍ ଫ୍ଲଗ୍ ବି ଇଟା ସବୁ ସରିଗଲା ସୁଟିଂ। ଆରୁ ସବୁ ଆମର୍ ନାଟ୍ ପାର୍ଟି ବି ସବୁ ଯାର୍ ଯିଏ ଯେନ୍ତା ଆଇଥିଲେ ସବୁ ପଲାଲେ ନା, ଖାଲି ବି ଯେନ୍ ମାନେ ନାଟ୍ ଗାଡ଼ିତେ ଆସିଥିଲେ ସେନ ସେମାନେ ଯିବା ଲୋକମାନେ ଅଛନ୍। ଆର୍ ଇଟା ଆମେ ମାମା ଆର୍ ମୁଇଁ, ଇଟା ଆକ୍ଚୁଆଲି ମାମା ଧର୍ମଗଡ଼, ସେମାନେ ବି ଧର୍ମଗଡ଼ ଯିବେ ନା, ଧର୍ମଗଡ଼ ରହୁଛନ୍ ନା। ତ ସେମାନେ ଆର୍ ମୁଇଁ ଇଟା ଯାଉଛୁଁ, ସେମାନକେ ଛାଡ଼ିଦେବି ତାକର୍ ଏଖନ ତାକର୍ ରୁମ୍ ଲଗେ, ଆର୍ ମୁଇଁ ସିଧା ଯିବି ଘର୍। ତ ଗାଇସ୍, ଚାଲ ମିଲମା ନେକ୍ସଟ ବ୍ଲଗ୍ରେ। ଯେନ୍ ମାନେ ନୂଆ କରି ଆଇଥିବ, ସବସ୍କ୍ରାଇବ୍ ଗୋଟେ ଗୋଟେ ମାରିଦେବ। ଆର୍ ଯେନ୍ ମାନେ ପୁରୁଣା ଲୋକ୍, ସେମାନେ କମେଣ୍ଟ ଗୋଟେ ଗୋଟେ ନିହାତି ଦେବ। ମୁଇଁ ତ ଜାନିଛେଁ ନା ଆପଣମାନେ କମେଣ୍ଟ ଦେସନ୍ ବୋଲିକରି। ତ ଗାଇସ୍, ଚାଲ ମିଲମା ନେକ୍ସଟ ବ୍ଲଗ୍ରେ। ଜୟ ମା ମାଣିକେଶ୍ୱରୀ। ବାଏ।